ହାଇ ଗାଇଜ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ବହୁତ ଭଲସେ ଥିବେ। ମୁଇଁ ବି ବହୁତ ଭଲସେ ଅଛେ। ଚାଲୁନ୍, ଆଜିର ଭିଡ଼ିଓଟା ଷ୍ଟାର୍ଟ କର୍ମା। ଆଜି ମୁଇଁ ଦ୍ୱିପହରେ କାଣା କାଣା ରାନ୍ଧ୍ମି, ଆପଣମାନଙ୍କୁ ଦେଖାମି। ଚାଲୁନ୍, ଆଜି ଭିଡ଼ିଓଟାକେ ଷ୍ଟାର୍ଟ କର୍ମା। ଏଟା ଦେଖିପାରୁଥିବେ, ମୁଇଁ ରାନ୍ଧି ପଲେଇ ଆସ୍ଲିନ। ଭାବ୍ଲି ଆପଣମାନଙ୍କର ସାଙ୍ଗେ ସେୟାର କରିଦେସି ବୋଲି। ମୁଇଁ ଆଜି କାଣା ରାନ୍ଧୁଛେଁ ଜାଣିଛ ଆପଣମାନେ? ଆଜି ମୁଇଁ ଅଣ୍ଡା ରାନ୍ଧୁଛେଁ। ଅଣ୍ଡା ରାନ୍ଧବାର୍ ନି, ଭାଜୁଛେଁ, ତାର୍ ମାନେ ଅଣ୍ଡା ଭଜା। ଭାବ୍ଲି କି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି ବୋଲିକରି। ଦେଖୁନ୍, କଢ଼େଇ ବସେଇଛେଁ, କଢ଼େଇ ଗରମ ହେଲା ପରେ ତେଲ୍ଟା ଡାଲ୍ଲି। ତେଲ୍ ଡାଲ୍ଲା ପରେ ପିଆଜଟା ଡାଲ୍ମି। ପିଆଜ କଞ୍ଚା ମିର୍ଚା କାଟିକି ରଖିଛେଁ, ଦେଖିପାରୁଥିବେ। ଦେଖୁନ୍, ସୋର୍ଷ ଦେଲି। ସବୁଥି ତ ଦେଶୀ, ଆପଣମାନେ ତ ଜାନିଛନ୍। ଦେଖୁନ୍, ତାରପରେ ପିଆଜ କାଟିକି ରଖିଥିଲି, କଞ୍ଚା ମିର୍ଚା କାଟିକି ରଖିଥିଲି, ସେଟା ଦେଲି। ଭଲସେ ଭାଜ୍ମି। ଦେଖୁନ୍, କେନ୍ତା ବନୁଛେ ଯେ। କାଣା ଲାଇଟ୍, ମୋବାଇଲ୍ ଲାଇଟ୍ ରଖା ହେଇଛେ ତ, ମୋବାଇଲ୍ର ଲାଇଟ୍ ରଖା ହେଇଛେ ବୋଲେ ଫୋକସ୍ ପଡ଼୍ସି, ଧଲା ଦିଶି ଟିକେ। ଦେଖୁନ୍, ଟମାଟର ଦେଲି, ତାରପରେ ଟମାଟର ଦେଲା ପରେ ନମକ୍ ଦେମି, ହଲ୍ଦି ଦେଇଛେଁ ଏଥିରେ, ମିର୍ଚା ଗୁଣ୍ଡ ଦେଇଛେଁ। ଦେଖୁନ୍, ପାତିଆରେ ହେନ୍ତା ବିଲାବେ ତାର୍ ମାନେ। ଦେଖିପାରୁଥିବେ, ନମକ୍ଟା ବି ଦେମି। ନମକ୍ ଦେଲେ ଜଲ୍ଦି ବିଲବା ନା, ସେଥିର ଲାଗି। ଦେଖୁନ୍, ନମକ୍ଟା ଦେଇଦେଲି। ତାରପରେ ହଲ୍ଦି ଆଉ ମିର୍ଚା ଗୁଣ୍ଡଟା ଦେମି। ଦେଖୁନ୍, ହଲ୍ଦି ଦେଲି, ତାରପରେ ମିର୍ଚା ଗୁଣ୍ଡ ଟିକେ ଦେଇଦେମା। ଦେଖିପାରୁଥିବେ, ମିର୍ଚା ଗୁଣ୍ଡ ଦିଆହେଲା। ଭଲସେ ଘାଟମା, ଭଲସେ ମିଶାମା। ଦେଖୁନ୍, କେନ୍ତା ମୁଇଁ ରାନ୍ଧୁଛେଁ ଯେ, ଯେନ୍ତା ରାନ୍ଧୁଛେଁ ହେନ୍ତା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ଦେଖିପାରୁଥିବେ। ଭଲସେ ଏନ୍ତା ପାତିଆରେ କରିବେ, ପୁରା ବିଲବାର୍ ଯାଏ। ଦେଖୁନ୍, ତାରପରେ ଅଣ୍ଡାଟା ଦେମା, ଅଣ୍ଡା ଦେମା, ଦେଖୁନ୍। ଅଣ୍ଡା ଦେଇଥିଲି ନ, ନି ସରି, ନି ଦେବାର୍ ଦେଲି, ଦେମି ତାର୍ ମାନେ। ଟମାଟରଟା ଦେଖୁନ୍, ଭାଜି ହେଲାନ, ପୁରା ଭଲସେ ହେଇଗଲାନ। ଚାଲୁନ୍ ଫିର୍ ଅଣ୍ଡାଟା ଦେମା। ଦେଖୁନ୍, ଦେଖୁଛେ ଆପଣମାନଙ୍କୁ। ଦେଖୁନ୍, ଅଣ୍ଡାଟା ରଖିଥିଲି, ଦେଇ ଦଉଛେ। ଭଲସେ ଭାଜିବି ପୁରା ମସ୍ତ କରି। ଦେଖୁନ୍, ପୁରା ଭଲସେ କେନ୍ତା ଭାଜି ହେଇ ଆସ୍ଲାନ। ଭିଡ଼ିଓଟା ବେଶୀ ଲମ୍ବା ନି କରବାର୍, ସର୍ଟ କରିଛେ, ଦେଖିପାରୁଥିବେ। ଖାଲି ଅଣ୍ଡା ଭଜାଟା ସେୟାର କରୁଛେ ଆପଣମାନଙ୍କର ସାଙ୍ଗେ। ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ ଲାଗେ, ପ୍ଲିଜ୍ ଲାଇକ୍ଟେ କରିବେ, ନୂଆ ଆସିଲେ ମୋର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ। ରହୁଛେ, ଜୟ ମା ସମଲେଇ। ଦେଖୁନ୍, କେତେ ସୁନ୍ଦର ହେଇଛେ, ଦେଖୁନ୍। ଆଉ ବହୁତ ଟେଷ୍ଟି ବି ହେଇଥିଲା ଗାଇଜ୍, ଭଲ୍ ଲାଗୁଥିଲା ପୁରା। ଦେଖୁନ୍, ବହୁତ ଟେଷ୍ଟି ହେଇଥିଲା ପୁରା ଅଣ୍ଡା ଭଜା। ଏନ୍ତା ବନେଇକରି ଆପଣମାନେ ବି ଘରେ ଖାଇବେ।